ଆଜି ହଉଛେ ରାମନବମୀ, ଆଉ ଆଜି ରାମନବମୀ ଦିନେ ପୁରା ଭଗବାମୟ ହେଇଯାଇଛେ ସାରା କଣ୍ଟାବାଞ୍ଜି ସହର। ଦେଖୁନ୍, ଇହାଦେ କଣ୍ଟାବାଞ୍ଜିରେ ଅଛୁ, ଆଉ ଇନୁ ଆପଣମାନକେ ଲାଇଭ୍ ମାଧ୍ୟମରେ ଦେଖଉଛୁ ଇନର ଦୃଶ୍ୟ। ଇଟା ହଉଛେ ସେଇ କଣ୍ଟାବାଞ୍ଜି, ଯେନ୍ କଣ୍ଟାବାଞ୍ଜିରେ ଇହାଦେ ମୁଖ୍ୟମନ୍ତ୍ରୀ ନିଜେ ବିଧାନସଭା ମଣ୍ଡଳୀରୁ ନିର୍ବାଚିତ ହେବେ। ଇଟା ହଉଛେ ସେଇ କଣ୍ଟାବାଞ୍ଜି। ଆଉ ଇ ଜାଗାରୁ ଆପଣମାନକେ ଲାଇଭ୍ ମାଧ୍ୟମରେ ଦେଖଉଛୁ। ଦେଖୁନ୍, ଇହାଦେ ପୁରା ସହରଟା ଭଗବାମୟ ହେଇଯାଇଛେ। ଯାହାକେ ଦେଖବେ ଇହାଦେ ଭଗବା କଲରର ଗାମଛା ଧରିଛନ୍, ଦେଖି ପାରୁଥିବେ, ରାମ ଭକ୍ତମାନେ ରହିଛନ୍, ଆଉ ତା ସମସ୍ତଙ୍କର ମୁହେଁ ଜୟ ଶ୍ରୀରାମ ନାରା ରହିଛେ। ପହଲା ତାଙ୍କର ସାଙ୍ଗେ ଟିକେ କଥା ହେଇଦମା ଏଇ ଜାଗାରେ। ଆଜି ରାମ ନବମୀ ଆଉ ଆପଣମାନେ ଇନ ବିରାଟ ରାଲି ଆପଣ ବାହାର କରିଛନ୍, କେନ୍ତା ରହିଛେ ମାହୋଲ, କେନ୍ତା ଲାଗୁଛେ? ଭଲ୍ ଲାଗୁଛେ, ପୁରାପୁରି ଭଲ୍ ଲାଗୁଛେ। ଆଜିକା ଆମର କଣ୍ଟାବାଞ୍ଜି ଗାଁର ଗୁଟେ ବଡ ତିହାର, ଯେନ୍ଟା କି ଆମେ ରାମନବମୀ ଆକାରରେ ମାନୁଛୁଁ। ଆମେ ବହୁତ ହସି ଖୁସିରେ ବର୍ତ୍ତମାନ ଆଜି ଆମେ ଗୁଟେ ଆମର ସାଙ୍ଗମାନଙ୍କର ଭିତରେ ଗୁଟେ କଥାବାର୍ତ୍ତା ହେନୁ କି ଆଜି ଆମର ଗୁଟେ ତିହାରଟା ଯେନ୍ ଅଛେ, ସେଥିର୍ ଲାଗି ଆମେ କାଣା କର୍ମା। କଣ୍ଟାବାଞ୍ଜି ଆମର ଯେନ୍ ଭାଇମାନେ ଆସୁଛନ୍, ଆମର ଯେନ୍ ସାଙ୍ଗ, ଆମର ଦଦା, କକା, ବବା, ତାକର ଲାଗି ଆମେ କିଛି ଛୋଟ ଉପହାରଟେ ଦେଇ ପାରମା କି ନାଇଁ? ଦେଇ ପାରମା କି ନାଇଁ? ଯାହା ଆମର ଦ୍ୱାରା ଶକ୍ତି ଭକ୍ତିରେ ଆମର ଯାହା ହେଇଛେ, ସେ ଜିନିଷଟା ଆମେ ଆଜି ଅର୍ଗାନାଇଜ କରିଛୁ। ଜୟ ଶ୍ରୀରାମ! ଜୟ ଶ୍ରୀରାମ! ଦେଖି ପାରୁଥିବେ ଆପଣମାନେ କି ଭକ୍ତମାନଙ୍କର କେନ୍ତା ଜୋଶ ରହିଛେ ଏଇ ଜାଗାରେ। ଆଉ ଆପଣମାନେ ଜାନିଛନ୍ କି ନି ଜାନି, କହିଦେବାର ଲାଗି ମୁଇଁ ଚାହୁଁଛେ, ଆପଣମାନଙ୍କୁ ଜନେଇ ଦେବାର ଲାଗି ଚାହୁଁଛେ, ଇଟା ହଉଛେ ଓଡ଼ିଶାର ଗୁଟେ ଏନ୍ତା ଜାଗାଟେ, ଯେନ୍ ଜାଗାରେ ଏତେ ବଡ ବିରାଟ ରେଲି ବାହାର କରାଯାଏସି ରାମନବମୀରେ। ଇନ ଆଉ ବି ଭକ୍ତମାନେ ଅଛନ୍, ତାଙ୍କର ସାଙ୍ଗେ କଥା ହେମା। କାଣା କହବେ, ଆଜି ରାମନବମୀ ଆଉ କଣ୍ଟାବାଞ୍ଜିରେ ବହୁତ ବଡ ହିସାବରେ ରାଲି ବାହାର କରାଯାଉଛେ? ଆଜ୍ଞା ଦେଖୁନ୍, ଆମେ ତ ନିଜକେ ବହୁତ ଗର୍ବିତ କରୁଛୁ କି କଣ୍ଟାବାଞ୍ଜି ମାଟି ଜନମ ହେଇଛୁ। କାରଣ ଇଟା ଯେ କଣ୍ଟାବାଞ୍ଜି ଗୁଟେ ଭାଇଚାରାର ସହର ହେ। ଇନ ସବୁ ପ୍ରକାର, ସବୁ ସମ୍ପ୍ରଦାୟର ଲୋକ ରହେସନ୍। ଆପଣ ଦେଖୁଥିବେ ଜାଗା ଜାଗାରେ ଆଜିକା ଇଟା ତ ଷ୍ଟାର୍ଟ ହେଇଛେ ଏବେ ରେଲିଟା, ଜାଗା ଜାଗାରେ ଏନ୍ତା ଆପଣକେ ପାଣି ପିବାର୍କେ ମିଲବା, ଗନ୍ନା ରସ ପିବାର୍କେ ମିଲବା, ମାନେ ସବୁ ପ୍ରକାରର ସୁବିଧା କରାଯାଇଛେ। ସେନୁ ଜଣା ପଡୁଛେ କି ଆମର ହିନ୍ଦୁ ଏକତାର କେତେ ମଜବୁତ ଅଛେ, ଆମର ରାମ ନାମକେ ନେଇକରି କେତେ ମଜବୁତ ଅଛୁ। ମାହୋଲ କେନ୍ତା ରହିଛେ, ଆମେ ଆପଣମାନକେ ଏଟା ଜିରୋ ଗ୍ରାଉଣ୍ଡରେ ରହିଛୁ। ଦେଖୁନ୍, ଏଟା ତ ଷ୍ଟାର୍ଟିଂ ଅଛେ, ଆଉ ପଛୁଆଡେ ବହୁତ ସାରା ଲାଇନ ଲମିଛନ୍ ତାଲି, ସେଇଟା ଆପଣମାନକେ ଦେଖାମୁ। ଜାଗା ଜାଗାରେ ଛକେ ଛକେ ଇହାଦେ ପନା ସରବତ ଦଉଛନ୍, ଆଉ ଇ ଜାଗାରେ କୀର୍ତ୍ତନ ଚାଲିଛେ, ଇ ଜାଗାରେ ଦୁଲଦୁଲି ବଜା ହେଇଛେ, ଇ ଜାଗାରେ ଆଉ ବି ବହୁତ ସାରା ଏନ୍ଜୟ କରବାର ଲାଗି ବଜା କରାଯାଇଛେ, ଆଉ ଇ ଜାଗାରେ ରେଲି ବାହାର କରାଯାଇଛେ। ଇ ଜାଗାରେ ଦେଖି ପାରୁଥିବେ କି ଲକ୍ଷ୍ମଣ ବାଗ ଆଜ୍ଞା ବି ରେଲିରେ ସାମିଲ ହେଇଛନ୍ ଆଉ ମୁର୍ଦୁଙ୍ଗ ବଜଉଛନ୍, ଯିଏ କି ବିଧାୟକ ପ୍ରାର୍ଥୀ ଇନର। ଦେଖି ପାରୁଥିବେ ଇନ କେନ୍ତା ରହିଛେ ମାହୋଲଟା। ଆପଣମାନେ ତାଙ୍କରନୁ ବି ପ୍ରତିକ୍ରିୟା ନେବାର୍କେ ଚେଷ୍ଟା କର୍ମା। ଇ ଜାଗାରେ ଆଜ୍ଞା ଅଛନ୍। ଆଜି ରାମନବମୀ, ଆଜିର ଦିନରେ କଣ୍ଟାବାଞ୍ଜିରେ ବିରାଟ ରେଲି ବାହାର କରାଯାଇଛେ, ଆପଣ ଏଥିରେ ସାମିଲ ରହିଛନ୍, କେନ୍ତା ଲାଗୁଛେ ମାହୋଲଟା? ଆଜି କଣ୍ଟାବାଞ୍ଜି ସହରବାସୀ ତଥା ଅଞ୍ଚଳବାସୀ ରାମନବମୀ ଉତ୍ସବରେ ସମସ୍ତେ ହସି ଖୁସିର ଦିନ ମନଉଛନ୍। ସବୁ ପରିବାରରୁ ଏ ଉତ୍ସବକୁ ଖୁସିର ଲହରୀ ନେଇ ଆଇଛନ୍ ଆଉ ଖୁସିରେ ମାନୁଛନ୍। କେନ୍ତା ରହିଛେ ମାହୋଲଟା ଇଆଡ଼େ ଦେଖେଇ ପାରୁଥିବେ। Thank you. ଦେଖୁଛୁ ତମର ଭିଡିଓ ସବୁ। ତମର ସବୁ ଭିଡିଓ ଦେଖୁଛୁ ଆମେ। ଚାଲିଛେ। ଯେତେ ବି ଭିଡିଓ ଛାଡୁଛ ସବୁ ଆମର କଣ୍ଟାବାଞ୍ଜିର ଉନ୍ନତି କେନ୍ତା ହେବା ସେଟା ଟିକେ ଚେଷ୍ଟା କର। ଦେଖି ପାରୁଥିବେ, ଏଇଟା ହଉଛେ 2 ନମ୍ବରଟା, ଆଉ ଆଗକେ ଅଛେ ତାଲି, ପଛକେ ଆହୁରି ବି ଅଛେ ତାଲି। ଏଇଟା ତ ଆରମ୍ଭ ମାତ୍ର। ଦେଖି ପାରୁଥିବେ, କୁନି ଭକ୍ତ ବି ଏଇ ଜାଗାରେ ଅଛନ୍, ସେ ଧରିକରି ଚାଲୁଛନ୍। ଏଇଟା ତ ଆରମ୍ଭ ମାତ୍ର, ଆପଣମାନକେ ଆସୁନ୍ ଆଉ ଦେଖାମୁ। ଇହାଦେ ଆମେ କଣ୍ଟାବାଞ୍ଜିରେ ଅଛୁଁ, ଆଉ କଣ୍ଟାବାଞ୍ଜିର ବାହାରି ଥିବାର ବିରାଟ ରେଲି, ସେଇ ଦୃଶ୍ୟଟା ଆମେ ଆପଣମାନକେ ଦେଖାଉଛୁ। ଜାଗା ଜାଗାରେ ପଣା ବଣ୍ଟା ଯାଉଛେ, ଜାଗା ଜାଗାରେ ବଜା ଲଗାଯାଇଛେ। ବଜାରେ ଇହାଦେ ବହୁତ ସାରା ଭକ୍ତ ଛୋଟ ନୁ ଆରମ୍ଭ କରିକିରି ବଡ଼ ତକ୍ ଇହାଦେ ରେଲିରେ ସାମିଲ ରହିଛନ୍, ଆଉ ସେଇ ରେଲିର ମଜା ନଉଛନ୍। ସମସ୍ତଙ୍କ ତୁଣ୍ଡରେ ଇହାଦେ ଜୟ ଶ୍ରୀରାମ ନାରା ଭରି ରହିଛେ। ଇନୁ ଆରମ୍ଭ ହଉଛେ ମେନ୍ ରେଲିଟା। ଆପଣ ଦେଖବେ କି କେତ୍କି ମାତ୍ରାରେ ରେଲି। ଦେଖୁନ୍, ସମସ୍ତେ ସମସ୍ତଙ୍କର ଘର ଆଗରେ ଆସିକରି ସମସ୍ତେ ଠିଆ ହେଇଯାଇଛନ୍, ଆଉ ଇନର ସମସ୍ତେ ମଜା ନଉଛନ୍। ଦେଖିପାରୁଥିବେ, ବହୁତ ସାରା ଅଛନ୍। ଇଟା ଆରମ୍ଭ, ଆପଣମାନେ ଜୁଡ଼ି ରହୁନ୍, ଆଉ ଆପଣମାନେ ଆପଣମାନଙ୍କର ଘରେ ରହିକରି ଯଦି ଭିଡିଓକେ ଦେଖୁଛନ୍, ଯଦି ବାହାରକେ ଆସିକରି ମଜା ନେଇ ନି ପାରୁଛନ୍ ବୋଲେ ଭିଡିଓ ଲାଷ୍ଟ ରହୁନ୍। ଆଉ ଇନ ଦେଖୁନ୍ କେନ୍ତା ରହିଛେ ମାହୋଲ। ବହୁତ ଜୋରଦାର, ପୁରା ରାମମୟ ହେଇଯାଇଛେ ପୁରା କଣ୍ଟାବାଞ୍ଜିର ବାତାବରଣ। ଆର୍ କହୁନ୍। ପୁରା ସବୁ ଏନେ କଣ୍ଟାବାଞ୍ଜି ଆମର ଭଗବାମୟ ହେଇଯାଇଛେ। ଆଉ ପୁରା ସମସ୍ତେ ଏନେ ପୁରା ଗାଁର ଯେତେ ବି ଆମର ଲୋକମାନେ ଅଛନ୍, ସମସ୍ତେ ଇ ରେଲିରେ ସାମିଲ ଅଛନ୍। ଆର୍ ପୁରା ଗାଁରେ ଏକଦମ ପୁରା ସଜାବଟ ହେଇକରି ଗାଁରେ ସମସ୍ତେ ମା ଭଉଣୀ ସମସ୍ତେ ଇ ରେଲିରେ ସାମିଲ ହେଇଛନ୍। ସନ୍ଧ୍ୟାରେ ଆମର ଏନେ ମହାଭୋଗ ହେବା, ଯେନ୍ତିରେ ପାଖାପାଖି 40,000 ଲୋକର ଏନେ ବ୍ୟବସ୍ଥା କରାହେଇଛେ। ଦେଖି ପାରୁଥିବେ କି ଇନର ମାହୋଲଟା କାଣା ରହିଛେ, ପୁରା ଆରମ୍ଭରୁ ଲାଷ୍ଟ ତକ୍ ଏଇ ଜାଗାରେ ଜୟ ଶ୍ରୀରାମ ନାରା ଭଗବାମୟ, ପୁରା ଭଗବାମୟ ହେଇଯାଇଛେ। ଆଉ ଇଟାର ଆରମ୍ଭ ମାତ୍ର, ଯେନ୍ଟା ଆପଣମାନକେ କହୁଛୁ, ଟିକେ ଦେଖେଇଦେବେ କି ଇ ଜାଗାରୁ ଏତ୍କି ଦୂର ତକ୍ ଲାଇନ ଲମିଛନ୍ ଭକ୍ତମାନଙ୍କର, ଏତ୍କି ଦୂର ତକ୍ ଲାଇନ ଲମିଛନ୍ କି ଦେଖା ବି ନି ଯିବାର। କଣ୍ଟାବାଞ୍ଜିରେ ରାମନବମୀର ଯେନ୍ ରେଲି ବାହାର କରାଯାଇଛେ, ସେ ରେଲିଟା ବହୁତ ବହୁତ ବିରାଟ ରେଲିଟା, ଏନ୍ତା କହିପାରମା କି ଓଡ଼ିଶାର 2 ନମ୍ବର ଏନ୍ତା ବିରାଟ ରେଲି ହେସି ବୋଲିକିରି କୁହାଯାଏସି କଣ୍ଟାବାଞ୍ଜି ଅଞ୍ଚଳରେ। ଆପଣମାନେ କେନ୍ କେନ୍ ଜାଗାରୁ ଦେଖୁଛନ୍ ଏଇଟା? ଆଜି ହଉଛେ ରାମନବମୀ, ଆଉ ରାମନବମୀ ଦିନରେ କଣ୍ଟାବାଞ୍ଜିରେ ବିରାଟ ରେଲି ବାହାର କରାଯାଇଛେ। ଆଉ ସେହି ବିରାଟ ରେଲିରେ ବହୁତ ସାରା ଭକ୍ତ, ଛୋଟ ନୁ ବଡ ତକ୍ ଆରମ୍ଭ କରିକିରି ଛୁଆ ନୁ ବୁଢା ତକ୍ ସମସ୍ତେ ଏଇ ଜାଗାରେ ରହିଛନ୍। ଏଇ ଜାଗାରେ ସଂଗଠନର ସଭାପତି ଆଜ୍ଞା ଅଛନ୍। କାଣା ଆପଣମାନଙ୍କର କେନ୍ତା ପ୍ରୋଗ୍ରାମ ରହିଛେ, କାଣା କାଣା ଏଥିରେ ସାମିଲ କରିଛନ୍, କେନୁ କେନୁ କାଣା କାଣା? ରାମନବମୀ ବହୁତ କଣ୍ଟାବାଞ୍ଜିରେ ଏନ୍ତା ପାଳନ ହଉଛେ କି ମୁଇଁ ତ ଭଗବାନର ଅଯୋଧ୍ୟାରେ ଯେନ୍ 500 ବର୍ଷର ଇନ୍ତଜାର ପରେ ହେଲା, ଏଟା କଣ୍ଟାବାଞ୍ଜିବାସୀ ପୁରା ଆମର ସାଥ ଦେଇକିରି ବହୁତ ଧୁମଧାମରେ ମନାଉଛନ୍। ଆଉ ଆମର ରେଲିରେ ଭଗବାନ ରାମର ପ୍ରତିମା ରଖିଛୁ, ହନୁମାନ ଭଗବାନର ପ୍ରତିମା, ହାଇଡ୍ରାରେ ପୁରା ଭଗବାନ ଚୁଲୁକିରି ପୁରା ଭଗବାନ ସମସ୍ତଙ୍କୁ ଆଶୀର୍ବାଦ ଦଉଛନ୍ତି। ଆର୍ ଏତେ ହେଲେ ମୁଇଁ ଖୁଶ ଅଛେ କି ଆଜି ମୋର ପ୍ରେସିଡେଣ୍ଟସିପରେ ବହୁତ ଖୁସି ଲାଗୁଛେ କି କଣ୍ଟାବାଞ୍ଜିବାସୀ ଏତେ ତନ ମନ ଧନ ପୁରା ଲୁଟେଇ ଦେଇଛନ୍। ବହୁତ ବଢିଆ ହେଇଛି, ବହୁତ ବଢିଆ। ଦେଖିପାରୁଥିବେ, ବହୁତ ସାରା ଭକ୍ତ ରହିଛନ୍, ଗୁଟେ ପରେ ଗୁଟେ ଆସୁଛନ୍, ଗୁଟେ ପରେ ଗୁଟେ। ଆପଣମାନକେ ଆମେ ଲଗାତାର ଭାବରେ ଇନର ଦୃଶ୍ୟକେ ଦେଖଉଛୁ, ଆଉ ଇହାଦେ ବି ଆଗକେ ବି ଦେଖାମୁ। କାଏଁ କି ଇଟା ତ ଖାଲି ଆରମ୍ଭ ହେଇଛେ, ପଛକେ ତ ଆଉ ବି ବହୁତ ସାରା ବାକି ଅଛେ। ତାହେଲେ ସେଇ ଦୃଶ୍ୟ ଆମେ ଆପଣମାନକେ ଦେଖାମୁ କି ଆପଣମାନେ ଖାଲି ଭିଡିଓରେ ରହୁନ୍। ରାମନବମୀର ମାଲିକ। ଦେଖୁନ୍, ପ୍ରଭୁ ରାମର କୃପା ଇଟା, ଆର୍ କିଛି ନାଇଁ ସେ। ଇ ଜାଗାରେ କାଣା କାଣା ଆପଣମାନଙ୍କର ଯେନ୍ତା କି ଦୁଲଦୁଲି ବଜାର ରହିଛେ, ଡିଜେ ରହିଛେ, ଆଉ କାଣା କାଣା ଇନ ଆରେଞ୍ଜ କରିଛନ୍ ଆପଣ? ଦେଖୁନ୍, ଗୁଟେ ଘଣ୍ଟ ଦୁଲଦୁଲି ଅଛେ, ଆଉ ବି ଅନେକ ଅଛେ, ଧମାଲ ଅଛେ, ଡିଜେ ମାନେ ଅଛେ, ରାମଙ୍କର ମୂର୍ତ୍ତି ଅଛେ, ହନୁମାନଙ୍କର ମୂର୍ତ୍ତି ଅଛେ, ଆଉ ଗୁଟେ ଉଡ଼ନ୍ତା ହନୁମାନ ଅଛେ। ସବୁର ଆପଣ ମଜା ଉଠଉନ୍। ଆଉ ଆମେ ନଗରବାସୀକେ କହୁଛୁଁ, ଆଜି ଯେନ୍ ବହୁତ ବହୁତ ସଂଖ୍ୟାରେ ଯୋଗଦାନ କରିଛନ୍, ଆମେ ଆମର କଣ୍ଟାବାଞ୍ଜି ନଗରବାସୀକେ ବହୁତ ଧନ୍ୟବାଦ ଦଉଛୁଁ। ଆଚ୍ଛା, ଇ ରେଲିରେ କେତ୍କି ଜଣ ନଗରବାସୀ ସାମିଲ ହେଇଥିବେ ବୋଲି ଲାଗୁଛେ? 15ରୁ 20 ହଜାର ଲୋକ ଆଜ୍ଞା। ଦେଖି ପାରୁଥିବେ କି ସଂଖ୍ୟାରେ ଯେନ୍ କଥା କହୁଛନ୍ ଆଜ୍ଞା କି 15ରୁ 20 ହଜାର ରେଲି ବାହାରିଛନ୍, ହେତ୍କି ଲୋକ ସାମିଲ ହେଇଛନ୍, ମାନେ ଆପଣମାନେ ଭାବି ପାରୁଥିବେ କି ରେଲିଟା କେତେ ଲମ୍ବା ହେଇଥିବା। ଆପଣମାନେ ଦେଖୁନ୍। ଆଉ ଲାଇଭ୍ ଚାଲିଛେ। ଇ ଜାଗାରେ ଦେଖି ପାରୁଥିବେ କି କଣ୍ଟାବାଞ୍ଜିର ଚେୟାରପର୍ସନ ବି ରେଲିରେ ସାମିଲ ହେଇଛନ୍, ତାଙ୍କର ସାଙ୍ଗେ ବି ଆମେ କଥା ହେମା। ଆଜି ରାମନବମୀ ଆଉ ରାମନବମୀରେ ବହୁତ ବଡ଼ ବିରାଟ ରେଲି ବାହାର କରାଯାଇଛେ, ଆପଣ ବି ସାମିଲ ହେଇଛନ୍, କେନ୍ତା ଲାଗୁଛେ ମାହୋଲ? ସବକର୍ନୁ ପହଲା ତ ମୁଇଁ କଣ୍ଟାବାଞ୍ଜି ଆଉ ଆମର ଆଖପାଖ ଅଞ୍ଚଳ ସମସ୍ତ ବାସିନ୍ଦାକୁ ମୋର ରାମନବମୀ ଉପଲକ୍ଷେ ହାର୍ଦ୍ଦିକ ଶୁଭେଚ୍ଛା ଜଣାଉଛେ। ଆଉ ଆପଣ ଦେଖୁଥିଲେ, ବିଗତ 5-6 ବର୍ଷରୁ କଣ୍ଟାବାଞ୍ଜିରେ ଯେତେ ହର୍ଷ ଉଲ୍ଲାସରେ ରାମନବମୀ ମନାଯାଏସି, ବୋଧେ ଆଖେ ପାଖେ ନେଇ ଥିବା। ଆରୁ ସବୁ ଧର୍ମ, ବର୍ଣ୍ଣ, ଜାତି ଆରୁ ପାର୍ଟି ନିର୍ବିଶେଷରେ ଆମେ ମାନେ ଏଇ ଜୟନ୍ତୀଟା ପାଳନ କରୁଛୁ। ଆରୁ ଛୋଟ ପିଲାନୁ ନେଇକରି ବୁଢ଼ା ପର୍ଯ୍ୟନ୍ତ, ଆରୁ ବିଶେଷ କରି ଆମର ଲେଡିଜ ମାନେ, ମା ମାନେ ଅଧିକା ପାର୍ଟିସିପେଟ କରିଛନ୍। ସେଥିଲାଗି ଆମର ଏବେ ସବୁ ଧର୍ମ ହିସାବରେ ବି ଆମେ ମାନେ ଆଗକେ ହେଲୁନ, ଆର୍ ଆଗାମୀ ଦିନେ ବି ଆମେ ମାନେ ଏଇଟାକେ ଆଉ ଗ୍ଲୋରିୟସ୍ କରମୁ, ଭଲ କରି କରମୁ। ସେଥିଲାଗି ମୁଇଁ ସମସ୍ତଙ୍କୁ ମୋର ଆଡ଼ୁ ଶୁଭେଚ୍ଛା ଆଉ ଜୟ ଶ୍ରୀରାମ। କି ଚେୟାରପର୍ସନ ଆଜ୍ଞା ବି ସାମିଲ ହେଇଛନ୍, ଆଉ ବି ବହୁତ ସାରା ଆଜ୍ଞା ମାନେ ଆସୁଛନ୍ ଆଉ ସାମିଲ ହେଇଛନ୍। ଖାଲି ଲୋକ ନାଇଁ, ସେ ଜାଗାରେ ମହିଳା ଭକ୍ତ ବି ସାମିଲ ହେଇଛନ୍ ରେଲିରେ। ଦେଖି ପାରୁଥିବେ କି କଣ୍ଟାବାଞ୍ଜିର ଦୃଶ୍ୟ କେନ୍ତା ରହିଛେ। ଏ ଜାଗାରେ ବଜା ବାଜୁଛେ, ସମସ୍ତେ ଇହାଦେ ଜୟ ଶ୍ରୀରାମ ନାରା ଦେଇକରି ଆନନ୍ଦ ନଉଛନ୍, ମଜା ନଉଛନ୍। ଆମେ ଏଇ ଜାଗାରେ କିଛି ମହିଳା ଭକ୍ତଙ୍କର ସାଙ୍ଗେ କଥା ହେମା। ଆଜି ରାମନବମୀ ବିରାଟ ର୍ୟାଲି ବାହାରିଛେ ଆଉ ମହିଳାମାନେ ବି, ମହିଳା ଭକ୍ତ ବି ସାମିଲ ହେଇଛନ୍। କେନ୍ତା ଲାଗୁଛେ ମାହୋଲ? ବହୁତ ବହୁତ ଖୁସି ଲାଗୁଛେ, ବହୁତ ଖୁସି ଲାଗୁଛେ। ବହୁତ ଭଲ ଲାଗୁଛେ, ଭଲ ଲାଗୁଛେ। ଦେଖି ପାରୁଥିବେ, ବଜା ବାଜୁଛେ ଆଉ ଇଆଡ଼େ ନଚା ଚାଲିଛେ। ଏ ଜାଗାରେ ଗୁଟେ ଭକ୍ତଟେ ଅଛନ୍। आज रामनवमी पे क्या बोलना चाहेंगे? इतना बड़ा रैली। नहीं, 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 कुछ नहीं बोलना चाहते हैं। आज रामनवमी के अवसर पे आज का दिन बहुत हमारे लिए खास है। सुबह हमने बाइक रैली भी निकाली थी और आज हम ये पद यात्रा भी निकाल रहे हैं। इस अवसर पे हमको बहुत खुशी हो रही है। नाच गाना, प्रोग्राम वगैरह बहुत कुछ हो रहा है। बस। ଦେଖୁଥିବେ ଆପଣମାନେ କି କେନ୍ତା ରହିଛେ ଇନର ମାହୋଲଟା। ସମସ୍ତେ ମୂଳରୁ ଆରମ୍ଭ କରିକରି ତ ଲାଷ୍ଟ ତକ୍ ଏ ଜାଗାରେ କେନ୍ତା ଭିଡ଼ ରହିଛେ। ଏଟା ତ ଅଧା ଦୂର ଆସିଛୁ, ଆଉ ବି ଆପଣମାନକେ ଦେଖଉଛୁ ଆମେ। ଏଟା କଣ୍ଟାବାଞ୍ଜିରୁ ଆପଣମାନକେ ସିଧା ଲାଇଭ ଦୃଶ୍ୟ ଦେଖଉଛୁ। ସମସ୍ତେ ବୁଢ଼ୀମା ଗୁଟେ ବି ସାମିଲ ହେଇଛନ୍ ରାଲିରେ। ଆଜି ରାମନବମୀ ରାଲିରେ ସାମିଲ ହେଇଛ, କେନ୍ତା ଲାଗୁଛେ ମାହୋଲ? ବଜା ବାଜୁଛେ, ଇଆଡ଼େ ଦୁଲଦୁଲି, ଇଆଡ଼େ ଡିଜେ, ମଝିରେ ତମେ, କେନ୍ତା ଲାଗୁଛେ? ବଢ଼ିଆ ଲାଗୁଛେ, ବଢ଼ିଆ ଲାଗୁଛେ, ବଢ଼ିଆ ଲାଗୁଛେ, ବଢ଼ିଆ ଲାଗୁଛେ। ଇଆଡ଼େ ଆଉ ବି। ଭଲ ଲାଗୁଛେ, ଭଲ ଲାଗୁଛେ। ଇଆଡ଼େ ଅଛନ୍ ଦିଦିରେ, ଜୟ ଶ୍ରୀରାମ। ଜୟ ଶ୍ରୀରାମ। ଆଜି ରାମ ଭଗବାନର ଜନ୍ମସ୍ଥଳ। ଆଜି ବୁଲୁଛୁ ସବେ, ଭଲ ଲାଗୁଛେ, ସବୁଆଡ଼େ ରାମନବମୀ ମନଉଛନ୍। ଦେଖୁନ୍ କେନ୍ତା ରହିଛେ ଇନର ମାହୋଲଟା। ଆପଣମାନକେ ଆମେ ଦେଖଉଛୁଁ, ଏଇ ଦେଖୁନ୍, ଇନ କୁନି କୁନି ରାମ, ସୀତା, ଲକ୍ଷ୍ମଣ, ବଜରଙ୍ଗ ବଲି ବି ବାହାରିଛନ୍ ସମସ୍ତେ। ଆରେ, ଆରେ, ଆରେ। ବେଟା, ବେଟା। ବେଟି ଦା, ବେଟି ଦା। ଏଟା ତ ଦୁଲଦୁଲି ଗଲା, ଏଇ ଜାଗାରେ ଡିଜେ ବାଜୁଛେ। ଡିଜେ ଆରମ୍ଭ ହେଲା, ଡିଜେରୁ ଫେର୍ ସିଆଡ଼କେ ଲାଷ୍ଟ ତକ୍ ଅଛେ ତାଲି। ଉପରକେ ଟିକେ ଦେଖେଇ ଦଉନ୍ ଟିକେ କେତେ ଅଛେ। ଗୁଟେ ଡିଜେ ପରେ ଆଉ ଗୁଟେ ଡିଜେ, ଗୁଟେ ଡିଜେ ପରେ ଆଉ ଗୁଟେ ଡିଜେ, ଦୁଲଦୁଲି। ଇ ଜାଗାରେ ବହୁତ ଉସତ ଆନନ୍ଦ ହଉଛନ୍ ରାମ ଭକ୍ତ, ହନୁମାନ ଭକ୍ତ। ଇଆଡ଼େ ବି ଯିମା ଆସୁନ୍। ରେଲି ଯେନ୍ନୁ ଷ୍ଟାର୍ଟ ହେଇଥିଲା, ଲାଷ୍ଟ ତକ୍ କେନ୍ତା ରହିଛେ ଇନର ମାହୋଲଟା ଆମେ ଆପଣମାନକେ ଦେଖଉଛୁଁ, ଫାର୍ଷ୍ଟରୁ ଲାଷ୍ଟ ତକ୍। କଣ୍ଟାବାଞ୍ଜିରେ କେନ୍ତା ରହିଛେ ମାହୋଲ, ସେଟା ଆମେ ଆପଣମାନକେ ଦେଖଉଛୁଁ। ଦେଖୁନ୍, ଛୋଟ ନୁ ଆରମ୍ଭ କରିକିରି ବଡ଼ ତକ୍। ଇଆଡ଼େ ଯିମା ଆମେ ଆଉ ଇଆଡ଼େଟା ବି ଆପଣମାନକେ ଦେଖାମୁ। ମୂଳରୁ ଲାଷ୍ଟ ତକ୍। ଲମ୍ବା ଅଛେ ତାଲି, ଲମ୍ବା ତ ଇ ଜାଗାରେ ନାଇଁ ସରବାର୍ ତାଲି। ଇଆଡ଼େ ମେଲୋଡି ବାଜୁଛେ, ମେଲୋଡିରେ ଇ ଜାଗାରେ ଉତ୍କି ଉତ୍କି ନାଚୁଛନ୍ ରାମ ଭକ୍ତ, ହନୁମାନ ଭକ୍ତ। ଏ ଦେଖି ପାରୁଥିବେ ଇନ। କେନ୍ତା ଲାଗୁଛେ ମାହୋଲ? କେନ୍ତା ଲାଗୁଛେ ମାହୋଲ? एकदम मस्त लग रहा है। पूरा राममय हो रखा है, पूरा कांटाबांजी, पूरा उड़ीसा राममय हो रखा है। ଦେଖି ପାରୁଥିବେ ମାହୋଲ କେନ୍ତା ରହିଛେ ଇ ଜାଗାରେ। ଆପଣମାନେ ମାହୋଲ ଦେଖୁନ୍। ଆପଣମାନେ କେନ ଦେଖୁଛନ୍ ଆଉ ଆପଣମାନକେ କେନ୍ତା ଲାଗୁଛେ କଣ୍ଟାବାଞ୍ଜିରେ ହଉଥିବା ରାଲିଟା? ଦେଖୁନ୍, ଇ ଜାଗାରେ ବଜରଙ୍ଗବଲି ବି ଅଛନ୍। ଆପଣମାନେ କେନ ଦେଖୁଛନ୍ ଆଉ କେନ୍ତା ଲାଗୁଛେ କଣ୍ଟାବାଞ୍ଜିରେ ହଉଥିବାର ରାଲିଟା? ଆଜି ହଉଛେ ରାମନବମୀ ଆଉ ରାମନବମୀଟା କଣ୍ଟାବାଞ୍ଜି ସହରରେ ବହୁତ ଧୁମଧାମରେ ପାଳନ କରାଯାଏସି। ବହୁତ ବିରାଟ ବଡ଼ ରାଲି ବାହାର କରାଯାଏସି। ଇଆଡ଼େ ଆଉ ଆଗକେ ବଢ଼ମା, କେନ୍ତା ରହିଛେ ଏନର ମାହୋଲ ସେଟା ବି ଆମେ ଦେଖମା। ହେଟା ତ ଆଗରେ ବଡ଼ ବଡ଼ ଲୋକକେ ଦେଖୁଥିଲେ, ଇନ ଖାଲି ଦେଖୁନ୍ ଛୋଟ ଛୋଟ ବାବୁମାନେ ନାଚୁଛନ୍ ଇ ଜାଗାରେ। DJ Bharat. ଇଟା ହଉଛେ ଲାଷ୍ଟ ଡିଜେ। ଲାଷ୍ଟ ଡିଜେ। ଆପଣମାନକେ ଆମେ ଦେଖାମୁ ସେହି ମୂଳରୁ ଲାଷ୍ଟ ତକ୍ କେନ୍ତା ରହିଛେ କଣ୍ଟାବାଞ୍ଜିରେ ରାମନବମୀର ରେଲି। ଆପଣମାନେ କେନୁ ଦେଖୁଥିଲେ ଆଉ କେନ୍ତା ଲାଗଲା, ଆମର କମେଣ୍ଟ ସେକ୍ସନରେ ଜଣେଇ ଦେବେ। ଇଟା ହଉଛେ ସେହି କଣ୍ଟାବାଞ୍ଜି, ଯେନ୍ କଣ୍ଟାବାଞ୍ଜିରେ ଇହାଦେ ମାନ୍ୟବର ମୁଖ୍ୟମନ୍ତ୍ରୀ ବିଧାୟକ ପ୍ରାର୍ଥୀରେ ଇହାଦେ ଜାଗାରେ ଲଢ଼ବେ। ଆପଣମାନେ କେନ୍ତା ଲାଗୁଛେ ଆମର କମେଣ୍ଟ ସେକ୍ସନରେ ଜଣେଇ ଦେବେ। ଆପଣ ଦେଖୁଛନ୍ କଣ୍ଟାବାଞ୍ଜିରୁ ମୋର୍ ସନିଆ।